Hello each and every student, welcome to your new video. ତ ଭିଡିଓ ଆଜି ଷ୍ଟାର୍ଟ କର୍ମା। ଆଜିକାର ଭିଡିଓ ହଉଛେ ଫିଜିକାଲ ସାଇନ୍ସ, ଯେନ୍ଟାକି 10th କ୍ଲାସ୍ର ଫିଜିକାଲ ସାଇନ୍ସର ପ୍ରଥମ ପାଠ ରାସାୟନିକ ପ୍ରତିକ୍ରିୟା ଓ ରାସାୟନିକ ସମୀକରଣ। ତ ଆମେ ପ୍ରିଭିୟସ୍ ଭିଡିଓରେ କିଛିଟା ଡିସ୍କସନ୍ କରିଥିଲା, ଯେନ୍ଟାକି ଆମରଟା ଥିଲା ଜଷ୍ଟ ପ୍ରତିକାରକ ବୋଇଲେ କାଣା, ରାସାୟନିକ ପରିବର୍ତ୍ତନ ବୋଇଲେ କାଣା ଏବଂ ରାସାୟନିକ ସମୀକରଣ ତଥା ପ୍ରତିକ୍ରିୟା ବୋଇଲେ କାଣା ଆମେ ଇଏ ଡିସ୍କସନ୍ କରିଥିଲା। ତ ଆଜିକା ଆମେ କାଁ କର୍ମା ନା ଆଗକେ ଗତି କର୍ମା, ଯେନ୍ଟାକି ରାସାୟନିକ ପରିବର୍ତ୍ତନ କେନ୍ତା କରି ହେସି, ତାର୍ ସାଙ୍ଗେ ସମତୁଲ ଅସମତୁଲ କାଣା, କିଛି କିଛି ପ୍ରତିକ୍ରିୟା ମାନେ ଟିକେ ଟିକେ ଡିସ୍କସନ୍ କର୍ମା। ତ ଭିଡିଓ ଷ୍ଟାର୍ଟ କର୍ମା। ଏବଂ ହଁ, ଭିଡିଓଟା ଷ୍ଟାର୍ଟ କରବାର ଆଗରୁ ଗୁଟେ କଥା କହେମି, ଯଦି ଭିଡିଓଟା ଫାର୍ଷ୍ଟ ଦେଖୁଛ ତ ଭିଡିଓକେ ଲାଇକ୍ କର୍ମା, ତାର୍ ସାଙ୍ଗେ ସାଙ୍ଗେ ଚ୍ୟାନେଲ୍କେ ସବସ୍କ୍ରାଇବ୍ କର୍ମା ଏବଂ ନିଜର ଫ୍ରେଣ୍ଡ ମାନଙ୍କୁ ସେୟାର କର୍ମା। ତ ଭିଡିଓ ଷ୍ଟାର୍ଟ କର୍ମା। ତ ଆଜି ଆମେ ଡିସ୍କସନ୍ କର୍ମା ରାସାୟନିକ ପ୍ରତିକ୍ରିୟା ଆଉ ରାସାୟନିକ ସମୀକରଣର ପାର୍ଟ 2। ତ ପାର୍ଟ 1 ଅଲରେଡ଼ି ମୁଇଁ ବନେଇ ସାରିଛେଁ ଏବଂ ଯଦି ସେ ଭିଡିଓକେ ନି ଦେଖି ତ କାଁ କର୍ମା ନା ଭିଡିଓକେ ଲିଙ୍କଟା ମୁଇଁ ଦେଇ ଦେଇଛେଁ ଡିସ୍କ୍ରିପସନ୍ରେ, ତ କ୍ଲିକ୍ କରିକରି ଇଜିଲି ଜଣେ ସେ ଭିଡିଓଟା ଦେଖିପାରବା। ଆର୍ ଯଦି ସେ ଭିଡିଓ ନି ଦେଖି ବେଲେ ଭିଡିଓଟା କିଛି ବୁଝି ନି ହୁଏ, ହେଥିର୍ ଲାଗି ଦୟାକରି କାଣା ସେ ଭିଡିଓକେ ଫାର୍ଷ୍ଟ ଦେଖମା, ତାପରେ ଭିଡିଓକେ ଦେଖମା। ଏଇଟା ଚାପ୍ଟର ନମ୍ବର 1 ଏ। ତ ଆଜିକା ଆମେ ଡିସ୍କସନ୍ କର୍ମା ରାସାୟନିକ ପରିବର୍ତ୍ତନ କେନ୍ତା କରି ହେସି ବା କେନ୍ତା କରି ଜାନମା ଆମେ ରାସାୟନିକ ପରିବର୍ତ୍ତନ ହେଲା ବୋଲି, ଆମେ ଡିସ୍କସନ୍ କର୍ମା। ତ ଇତାର ବି କେତେଟା କଣ୍ଡିସନ୍ ଥିସି ରାସାୟନିକ ପରିବର୍ତ୍ତନ ହେଲା ବୋଲିକରି, ତ ସେ କଣ୍ଡିସନ୍ ମାନେ ମୁଇଁ ଲିଖି ଦଉଛେଁ ଟିକେ। ତ ମୁଇଁ ଲିଖିଦେଇଛେଁ, ରାସାୟନିକ ପରିବର୍ତ୍ତନ କାଣା କାଣା ହେଲେ ଜାନମା ନା, ଯଦି ଅବସ୍ଥାରେ ପରିବର୍ତ୍ତନ ହେଲା, ମାନେ ଯଦି ଷ୍ଟେଟ୍ରେ ତାର ଯଦି ଚେଞ୍ଜ ହେଲା, ଚେଞ୍ଜ ଅଫ୍ ଷ୍ଟେଟ୍ ଯଦି ହେଲା, ତାର ସାଙ୍ଗେ ଯଦି ରଙ୍ଗର ପରିବର୍ତ୍ତନ ହେଲା, ବୋଇଲେ ଯେନ୍ଟାକି କଲର୍ରେ ଯଦି ଚେଞ୍ଜ ହେଲା ବେଲେ, କିମ୍ବା ଯଦି ଗ୍ୟାସ୍ର ନିର୍ଗମନ ହେଲା, ଯେନ୍ଟାକି ଇଭଲ୍ୟୁସନ୍ ଅଫ୍ ଗ୍ୟାସ୍ ଯଦି ବି ହେଲା, କିମ୍ବା ତାପମାତ୍ରାରେ ଯଦି ପରିବର୍ତ୍ତନ ହେଲା ବେଲେ, ଯେନ୍ଟାକି ଆମର ଯଦି ଟେମ୍ପରେଚର୍ ଯଦି ଚେଞ୍ଜ ହେଲା, ଏବଂ ଯଦି ଅବକ୍ଷେପ ସୃଷ୍ଟି ହେଲା ବେଲେ, ଯେନ୍ଟାକି ଇଂଲିଶରେ ବୋଲମା ଫର୍ମେସନ୍ ଅଫ୍ ପ୍ରିସିପିଟେଟ୍ ଯଦି ହେଇ ବସଲା ବେଲେ, ଆମେ ଜାନମା ଯେ ସେଟା ଗୋଟେ ପ୍ରକ୍ରିୟା ବା କେନ୍ ପରିବର୍ତ୍ତନ, ସେଟା ଗୋଟେ ରାସାୟନିକ ପରିବର୍ତ୍ତନ ବୋଲିକରି ଆମେ ଜାନମା। ତ ଏଇଟା ଟିକେ ସ୍କ୍ରିନସଟ୍ ନେଇଯାଅ ସବେ। ହେଲା, ନେଇ ସାରିଲ। ତ ଆଗକେ ଦେଖମା କାଣା ଅଛି ଯେ, ଆଗକେ ଦେଖମା ଆମେ ରାସାୟନିକ ପ୍ରକ୍ରିୟା ସମୀକରଣଟି କେନ୍ତା କରି ଲେଖସୁଁ ପ୍ରଣାଳୀ। ତ ଶବ୍ଦ ସମୀକରଣ ଲେଖିବାର ନିୟମ ମୁଇଁ ଲେଖିଦେଇଛେଁ ତିନିଟା। ତ ଶବ୍ଦ ସମୀକରଣ ବୋଇଲେ କାଣା? ଯେନ୍ଟାକି ମ୍ୟାଗ୍ନେସିୟମ୍କେ ଆମେ ସର୍ଟରେ ଲେଖମା Mg plus ଅକ୍ସିଜେନ୍କେ O2, ତୀର ଚିହ୍ନ ଦେଇକରି କାଣା ବାହାରବା କି ମ୍ୟାଗ୍ନେସିୟମ୍ ଅକ୍ସାଇଡ୍କେ MgO। ତ ସବୁ ଆମେ କାଣା କାଣା ଛୋଟ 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 ୟୁଜ୍ କରିକରି କଲା, ଯେନ୍ଟାକି ଆମେ ଶବ୍ଦ ସମୀକରଣ ବୋଲିକରି କହେମା। ତ ସେ ଶବ୍ଦ ସମୀକରଣରେ ଲେଖବାର ନିୟମ ଥିସି, ତିନିଟା ନିୟମ ଅଛି। ତ ପହଲା ନିୟମ କାଣା ଯେ ଶବ୍ଦ ସମୀକରଣରେ ପ୍ରତିକାରକ ଗୁଡ଼ିକୁ ବାମ ପାର୍ଶ୍ୱରେ ଲେଖସନ୍, ଲେଫ୍ଟ ସାଇଡ଼୍ରେ ଲେଖସନ୍, LHS ରେ ଲେଖସନ୍, ଏବଂ ଯାହା ଉତ୍ପାଦ ରହିଲେ, ଉତ୍ପାଦ ମାନେ ବୁଝି ନି ସାରିବା, ଦକ୍ଷିଣ ପାର୍ଶ୍ୱରେ ଯେନ୍ଟାକି RHS ରେ ଲେଖା ହେସି। ଅଲରେଡ଼ି ଆଗରୁ ଆମେ ଏଇଟା ବି ପଢ଼ିଛୁ। ତ ନେକ୍ସଟ, ପ୍ରତିକାରକ ଉତ୍ପାଦ ମଧ୍ୟରେ କାଣା ରହେସି ନା ଗୋଟେ ତୀର ଚିହ୍ନ ରହେସି, ଯେନ୍ଟାକି ବାମରୁ ଡାହାଣ ଆଡ଼କେ, ଉତ୍ତର ମାନେ ବାମରୁ ଡାହାଣ ମୁହାଁ ହୋଇଥିସି ଏବଂ ଏହା କାଁ କରସି, ସେ ରାସାୟନିକ ପ୍ରତିକ୍ରିୟାର ଦିଗଟା ନିର୍ଦ୍ଦେଶିତ କରାସି। ଏକ୍ଜାମ୍ପଲ୍ ବଶତଃ ଯଦି ମନେକର Mg plus O2 ଦେଲା, ତୀର ଚିହ୍ନ ଦେଇକରି MgO, ତ ଏଟା ଗୋଟେ କାଣା, ଦୁଇଟା ମିଶି ଇଆଡ଼େ ଗୋଟେ ପ୍ରତିକାରକ, ଇଆଡ଼େଟା ହଉଛେ ଉତ୍ପାଦ। ତ ମଝି ଗୋଟେ କାଣା ରହେଲା ନା ଗୋଟେ ତୀର ଚିହ୍ନ ରହେଲା, ଯେନ୍ ତୀର ଚିହ୍ନ କି ବାମରୁ ଡାହାଣ ଆଡ଼କେ ମୁହାଁ ହେଇଥିସି ଏବଂ ଏଟା କାଁ କରସି, ରାସାୟନିକ ପ୍ରତିକ୍ରିୟାର ଦିଗ ନିର୍ଦ୍ଦେଶିତ କରୁଛେ। କାଣା ଦିଗ ଯେ Mg ଆର୍ O2 ମିଶିକରି କାଣା ସୃଷ୍ଟି କଲେ? MgO। ମାନେ ଦୁଇଟା ମିଶିକରି ସିଆଡ଼କେ ମୁହଁ କରିଛେ, ମାନେ ଦୁଇଟା ମିଶିକରି ସିଆଡ଼େ MgO ବାହାରିଛେ ବୋଲିକରି ଦିଗ ନିର୍ଦ୍ଦେଶିତ କରିଛେ। ତ ନେକ୍ସଟ କାଣା ହେଲା ଯେ ରାସାୟନିକ ପ୍ରତିକ୍ରିୟାରେ ଏକାଧିକ ପ୍ରତିକାରକ କିମ୍ବା ଏକାଧିକ ଯଦି ଉତ୍ପାଦ ଥିଲେ ସେଗୁଡ଼ିକ ମଧ୍ୟରେ ଯୁକ୍ତ ଚିହ୍ନ ବା ପ୍ଲସ୍ ଦିଆଯାଏ। ତ ଏନ କାଣା ହେଲା, ଦେଖ, ଇନ ଏକାଧିକ ମାନେ ପ୍ରତିକାରକ ଅଛନ୍, Mg ଗୁଟେ, O2 ଗୁଟେ। ତ ଦୁଇଟା କାଣା ଅଛି, ଅଲଗା ଅଲଗା ଅଛନ୍, ମାନେ ଦୁଇଟା ହେଲେ ବୋଲିକରି ପ୍ଲସ୍ ଦେଲା। ଇନ କାଣା ଅଛି, ଓନ୍ଲି ଗୁଟେ ଅଛି, ଏଥିର୍ ଲାଗି ପ୍ଲସ୍ ହେଲେ। ମନେକର ଆର୍ ଗୁଟେ ଜିନିଷ ନ ବି କେନ୍ସି ଏଟା ଗୁଟେ ବାହାରୁଥୁତା, ନାଇଁ ବାହାରେ, ବଟ୍ ଏକ୍ଜାମ୍ପଲ୍ ଲାଗି ବତେଇ, ଯଦି ଆର୍ ଗୁଟେ କାଣା ବି ବାହାରୁଥୁତା, ତ ମଝି କାଣା ରହେତା ନା ପ୍ଲସ୍ ରହେତା। କମା ନି ଦଉ ଆମେ, ଆର୍ ଗୁଟେ ବାହାରଲା ବୋଲି କମା ନି ଦଉ, କାଣା ହେବା ନା ପ୍ଲସ୍, ଯୁକ୍ତ ଚିହ୍ନ। ତ ଏଇ ତିନିଟା ଆମେ ପଟ୍ କର୍ମା, ଏଟା ନାଇଁ ବାହାରେ ହେଲା। ଏଇ ଦୁଇଟା ମିଶିଲେ ଓନ୍ଲି MgO ହିଁ ବାହାରବା। ମୁଇଁ ଜଷ୍ଟ ଏକ୍ଜାମ୍ପଲ୍ ଲାଗି ବୁଝାଲି ଏନ୍ତା ହେବା ବୋଲିକରି। ତ ନେକ୍ସଟ ସମୀକରଣ ମାନେ ଆଗକେ ଯେନ୍ କର୍ମା, ଆଗକେ ଏନ୍ତା ପ୍ଲସ୍ ଦେମା। ଯଦି ଇଆଡ଼େ ବେଶୀ ହେଲା ବେଲେ ପ୍ଲସ୍ ଦେମା, ଇଆଡ଼େ ବି ବେଶୀ ହେଲା ବେଲେ ପ୍ଲସ୍ ଦେମା। ତ ଏଇ ସମୀକରଣଟା, ସରି, ନିୟମଟା ଟିକେ ଆମକୁ ସରିବାକୁ ପଡ଼ବା। ତ ଯଦି ଚାହଁ ବେଲେ ସ୍କ୍ରିନସଟ୍ ବି ନେଇପାର। ତ ବର୍ତ୍ତମାନ ଆମେ ମୋଷ୍ଟ ଇମ୍ପୋର୍ଟାଣ୍ଟ ଟପିକ୍ ଉପରେ ଡିସ୍କସନ୍ କର୍ମା, ଯେନ୍ଟା କି ମୋଷ୍ଟ ଇମ୍ପୋର୍ଟାଣ୍ଟ ରହେବା ପ୍ରତ୍ୟେକ ଷ୍ଟୁଡେଣ୍ଟ ଲାଗି। ଏଟା ପରୀକ୍ଷାରେ ଗୁଟେ କିମ୍ବା ଯୋଡ଼େ କ୍ୱେଶ୍ଚନ୍ କନଫର୍ମ ହେ। ତ ଦେଖୁଁ କାଣା ଅଛେ ଯେ ଅସମତୁଲ ସମୀକରଣ ବୋଇଲେ କାଣା ପହଲା ଦେଖମା, ତାପରେ ସମତୁଲ ସମୀକରଣ ବୋଇଲେ କାଣା ଦେଖମା, ତାପରେ ଆମେ ଅସମତୁଲକେ ସମତୁଲ କେନ୍ତା କରି କର୍ମା ସେଟା ଆମେ ପଢ଼ମା। ତ ଅସମତୁଲ ବୋଇଲେ କାଣା, ମୁଇଁ ଏକ୍ଜାମ୍ପଲ୍ ଦେଇକରି ବତାମି। Mg plus O2 ତୀର ଚିହ୍ନ ଦେଇକରି ବାହାରଲା ମ୍ୟାଗ୍ନେସିୟମ୍ ଅକ୍ସାଇଡ୍, MgO, ହେଲା। ତ ଇଆଡ଼େ ମୁଇଁ ଯଦି ମାନେ ପଚରାମି, ଇଟା ଗୁଟେ କାଣା, Mg କାଡ଼ି ଗୁଟେ କାଣା, ଆର୍ MgO କାଣା, O2 କାଣା? ଇଟା ପ୍ରତ୍ୟେକ ଇଆଡ଼େ ଗୁଟେ ଗୁଟେ କାଣା ହେଇଛନ୍? ମୌଳିକ ହେଇଛନ୍, ମୌଳିକ ଅଛନ୍ ଇଆଡ଼େ, ହେଲା। ମାନେ କାଣା ଅଛନ୍? ଗୁଟେ ଗୁଟେ ମୌଳିକ, ଦୁଇଟା ମିଶିକରି କାଣା ସୃଷ୍ଟି ହେଲା? ଯୌଗିକ। ତ Mg ଇଆଡ଼େ କେତେଟା ଅଛେ? Mg ଇଆଡ଼େ ଅଛେ, ଗୁଟେ ଅଛେ। O କେତେଟା ଅଛେ? ଦୁଇଟା ଅଛେ। ଇଆଡ଼େ Mg କେତେଟା ଅଛେ? ଗୁଟେ ଅଛେ। O କେତେଟା ଅଛେ? ଗୁଟେ ଅଛେ। Mg, Mg ସମାନ ହେଇଗଲା। ଇନ O ଦୁଇଟା, ଇନ O ଗୁଟେ, ସମାନ ହେଲା କେଁ? ସମାନ ନି ହେଲା। ଯଦି ଏନ୍ତା ସମାନ ନାଇଁ ଥାଏ, ତ ସେଟାକେ ବଲମା ଆମେ ଅସମତୁଲ ସମୀକରଣ। ଆଉ ଅସମତୁଲ ସମୀକରଣକେ ତାର ଅଲଗା ହିସାବେ ଅଲଗା ନାଁ ବି କୁହାଯାଏସି, ସୂଚକୀୟ ସମୀକରଣ। ଇଂଲିଶରେ ବୋଲସନ୍ ସ୍କେଲେଟାଲ କେମିକାଲ ଇକ୍ୱେସନ୍। ତ ଅସମତୁଲ କାଁ କରସି ନା ପ୍ରତିକାରକ ଉତ୍ପାଦର ସୂଚନା ଦେସି ବୋଲିକି ତାହାକେ ବଲମା ସୂଚକୀୟ ସମୀକରଣ, ଇଂଲିଶରେ ବୋଲସନ୍ ସ୍କେଲେଟାଲ କେମିକାଲ ଇକ୍ୱେସନ୍। ତ ବର୍ତ୍ତମାନ ମୁଇଁ ଏହାନି ଶିଖାମି ଯେ ଇଟା ଗୁଟେ ଅସମତୁଲ ସମୀକରଣ। ତ ଇ ଅସମତୁଲ ସମୀକରଣକେ ଆମେ କେନ୍ତା କରିକିରି ସମତୁଲ କର୍ମା? ସମତୁଲ ବୋଇଲେ କାଣା? ଅସମତୁଲ ବୋଇଲେ ସମାନ ନି ଥିବାରଟା। ସମତୁଲ ବୋଇଲେ କାଣା? ସବୁ ଯଦି ସମାନ ଥିଲା ବୋଇଲେ ସମତୁଲ ହେବା। ତ ଆମେ କେନ୍ତା କରି ସମାନ କର୍ମା? ଆମର କାମ କାଣା? ଦେଖ, Mg already ଗୁଟେ ଗୁଟେ ସମାନ ଅଛେ, ଅଛେ ନା? ତ ଆମର କାଣା ଅଛେ? O ଅଲଗା ଅଲଗା ଅଛେ। ତ ପହଲା O କେ ଆମେ ସମାନ କର୍ମା। O କେ ସମାନ କରଲା। ମନେ କର କାଁ କଲି ମୁଇଁ, ଇନ ଦୁଇଟା O ଅଛେ, ଇନ ଗୁଟେ O ଅଛେ। ତ ଦୁଇଟାକେ ଆମେ ଗୁଟେ କରି ପାର୍ମା କେଁ? ନାଇଁ କରିପାରୁ, ମାଇନସ୍ କିଛି କରି ନାଇଁ, ମାଇନସ୍ ହେନ୍ତା କିଛି କରବାର ନିୟମ ନାଇଁ ହେଲା। ତ ଆମେ କାଁ କର୍ମା, ମାଇନସ୍ କରି ନାଇଁ ପାରୁ, ବଟ୍ ଇଟାକେ ଏକକେ ଦୁଇ କରିପାର୍ମା। ଆମେ କେତେବେଲେ ବି ଜହକେ କମ୍ କରି ନାଇଁ ପାରୁ, କମ୍କେ ଜହ କରିପାର୍ମା। ଏକ ଥିଲେ ଦୁଇ କରିପାର୍ମା, ବଟ୍ ଦୁଇ ଥିଲେ ଏକ କରି ନାଇଁ ପାରୁ। ଇନ ଦୁଇ ଅଛେ, ଏକ କରି ନାଇଁ ପାରୁ, ଇନ ଏକ ଅଛେ, ଆମେ ଏଟାକେ ଦୁଇ ବନେଇ ପାର୍ମା ବୋଲେ ବନ। ହେଲା, ତ ବନେଇ ଦେଖ। ଇନ ମନେ କର O ଗୁଟେ ଅଛେ, ତ କାଁ କର୍ମା, O ଦୁଇ ବନାମା, ତଲେ ଦୁଇ ଲେଖଲେ ହେବା କେଁ? ଏଟା ଲେଖିଦେଲେ ଏନ୍ତା ଫେଲ୍ ହେବା। ତ ଆମେ ଯାହା ବି ସମତୁଲ କର୍ମା, କେଭେ ବି ଏନ୍ତା କେନ୍ସି ଦିନ ମୌଳିକର ତଲେ ନି ଲେଖୁଁ। ତ କାଁ କର୍ମା, O ଦୁଇଟା କରବାର ଅଛେ, ତ O ର ଆଗରେ ଲେଖମା। O ର ଆଗରେ ବୋଲେ ଇ O ର ଆଗରେ ନି, Mg ର ଆଉ O ର ଇନ ଲେଖଲେ ନି ହୁଏ ବୋଲସି। କେନ ଲେଖମା? ନା, O ର ଆଗରେ ବୋଲେ Mg ର ଟୋଟାଲ ଆଗରେ ଲେଖମା, 2MgO। ଏହାନି ବର୍ତ୍ତମାନ ଦେଖ, O ଇନ ଦୁଇଟା ହେଇଗଲା, କିନ୍ତୁ Mg ବି ଦୁଇଟା ହେଇଗଲା। ଏହାନି O ତ ସମାନ ହେଇଗଲା, Mg ସମାନ ହେଲା କେଁ? ସମାନ ନାଇଁ ହେଲା। ତ କାଁ କର୍ମା, ଇଆଡ଼େ Mg ଦୁଇ ଅଛେ, ଇଆଡ଼େ ଏକ ଅଛେ, ଦୁଇକେ ଏକ ବନେଇ ନାଇଁ ପାରୁ, ବଟ୍ ଏକକେ ଦୁଇ ବନେଇ ପାର୍ମା। କେନ୍ତା କରି ବନାମା? ନା, ଇଟାକେ ଦୁଇ ବନାମା। ତ ତଲା ଦୁଇ ଲେଖୁ ଆମେ, ଏନ୍ତା ତଲା ଲେଖଲେ ଫେଲ୍ ହେବା, ଇ ଆଗରେ ଦୁଇ ଲେଖମା, ଯେନ୍ଟା କି 2Mg ହେଇଗଲା, ବର୍ତ୍ତମାନ ସମୀକରଣ ସମତୁଲ ହେଇଗଲା। ଜାନମା? ତ ନେକ୍ସଟ ଗୁଟେ ପ୍ରାକ୍ଟିସ୍ କର୍ମା। ତ ବର୍ତ୍ତମାନ ଗୁଟେ ସମୀକରଣ ଦେଲା, Fe plus H2O ତୀର ଚିହ୍ନ ଦେଇକରି ବାହାରଲା Fe3O4 plus H2। ତ ଏନୁ ଆମକୁ କାଣା କରବାର ଅଛି? ପହଲା ଆମକୁ ଲେଫ୍ଟ ସାଇଡ୍ରେ ସବୁ ମୌଳିକର ନାଁ ଲେଖିଦେବାର ଅଛି। Fe ଗୁଟେ, H ଗୁଟେ, O ଗୁଟେ, ତିନିଟା ମୌଳିକ ଅଛି, ତିନି ପ୍ରକାର ନାଁ ଲେଖିଦେଲା। ସେମ୍ ଇ ତିନିଟା ହାଡ଼େ ମଧ୍ୟ ଥିବା, Fe ହେବା, H ହେବା ଅଛେ, O ମଧ୍ୟ ଅଛେ। ତ ଆମେ ଗଣିକରି ଲେଖିଦେମା। ପହଲା Fe ଆଡ଼େ କେତେଟା ଅଛେ? ଗୁଟେ ଅଛେ। H କେତେଟା ଅଛେ? ଦୁଇଟା ଅଛେ। O କେତେଟା ଅଛେ? ଗୁଟେ ଅଛେ। ଇଆଡ଼େ କେତେଟା ଅଛେ? Fe ତିନିଟା, O କେତେଟା? ଚାରିଟା, H କେତେଟା? ଦୁଇଟା। ତ ଏନୁ ଆମକୁ ଦେଖମା ବେଲେ ସମାନ, ଓନ୍ଲି H କେ ଛାଡ଼ିଦେଲେ ବାକି ଆର୍ କେହିଟା ସମାନ ନାଇନ। ତ କେନ୍ତା କର୍ମା ଆମକୁ ନା ଆମେ ପ୍ରତ୍ୟେକ ଜିନିଷ୍କେ ପହଲା ସମାନ କରାମା। କେନ୍ତା କରି ସମାନ କର୍ମା ଦେଖୁନ୍, Fe 1କେ ଆମେ 3 କରିପାରମା, ବଟ୍ 3କେ 1 କରି ନି ପାରୁଁ। କରିପାରମା ବୋଇଲେ ନି ହୁଏ। ତ କାଁ କର୍ମା, ଆମେ ଏଇ 1କେ 3 ବନାମା କେନ୍ତା କରି ନା, ଏଟା ମୁଇଁ କାଁ କଲି, ତିନ୍ଟେ ଗୁଣନ କଲି। ତ 3Fe ମାନେ କାଣା ହେଇଗଲା ଇନ? ତିନ୍ଟା Fe ହେଇଗଲା, ବର୍ତ୍ତମାନ ସମାନ ହେଇଗଲା। ହେଲା, ତ ବର୍ତ୍ତମାନ କାମ କାଣା ରହେଲା? Fe ସମାନ ହେଲା, H ସମାନ ହେଲା, ଖାଲି O ରହେଲା। ତ O କେନ୍ତା କରି ସମାନ କର୍ମା ନା, ଇନ 4 ଅଛେ, ଇନ 1 ଅଛେ। ତ ଆମେ 4କେ 1 ବନେଇ ନାଇଁ ପାରୁ, ବଟ୍ 1କେ ଆମେ 4 ବନେଇ ପାର୍ମା। କେନ୍ତା କରି ବନାମା? ତ ଇ O ଯେନ୍ ଗୁଟେ ଅଛେ, ଆଡ଼େ କାଁ କର୍ମା? ଚାର୍ଟେ ଗୁଣନ କର୍ମା। ଚାର୍ଟେ ଗୁଣନ କଲା କାଣା ହେଇଗଲା ଏଇଟା? 4O ହେଇଗଲା। ବର୍ତ୍ତମାନ O O ସମାନ ହେଇଗଲା। କିନ୍ତୁ କ୍ୱେଶ୍ଚନ୍ ହେବା, ବର୍ତ୍ତମାନ ଦେଖ, ଇ O ତ ସମାନ ହେଇଗଲା, ବଟ୍ H କେତେଟା ହେଇଗଲା ଇନ? 4 ଯୋଗ 2, 6 ଲେଖଲେ ଫେଲ୍ ହେବା ବୋଲେ। ତ 4 ଯୋଗ 2, 6 ନି ହୁଏ, ଏଟା କାଣା ହେସି ନା ଗୁଣନ ଥିଲେ ଏଟା ସ୍କୋୟାର ଯେନ୍ତା ହେସି, ଗୁଣନ ବୋଲେ 4 ଦୁଣେ 8ଟା ହେଇଗଲା ଇନ। ବର୍ତ୍ତମାନ ଇଆଡ଼େ 8ଟା H ହେଇଗଲା, ଇଆଡ଼େ କେତେଟା ହେଲା? ଦୁଇଟା ଅଛି। ତ କେନ୍ତା କର୍ମା ଆମେ? ଇନ 8କେ ଆମେ ତ 2 ବନେଇ ନାଇଁ ପାରୁ, ବଟ୍ 2କେ ଆମେ 8 ବନାମା। କେନ୍ତା କରି ବନାମା? ଯେନ 2 ଅଛେ, ଆଡ଼େ କାଁ କର୍ମା? ଚାର୍ଟେ ଗୁଣନ କରିଦେମା, ତାହେଲେ 4 ଦୁଣେ 8 ହେଇଯିବା। ତ କେନ ଅଛେ 8? ଇନ ଅଛେ 2, ବୋଲେ ଆଡ଼େ କାଁ କଲେ ମୁଇଁ ଚାର୍ଟେ ଗୁଣନ କଲି, 4 ଦୁଣେ 8, ବର୍ତ୍ତମାନ ହେଇଗଲା ସମତୁଲ, ହେଇଗଲା ସମତୁଲ ବର୍ତ୍ତମାନ। କେତେ ଇଜି ପ୍ରୋସେସ୍। କଡ଼ା ଲାଗୁଛେ? କିଛି କଡ଼ା ନାଇନ, ଜଷ୍ଟ ପ୍ରାକ୍ଟିସ୍ ଯେତେ କର୍ମା ଆମେ ସେତେ ସ୍ପିଡ଼ଲି କରିପାର୍ମା। ଆର୍ ଯଦି ପ୍ରାକ୍ଟିସ୍ ବେଶୀ ହେଇଗଲେ ନାଇକେଁ, ଇ ଜିନିଷ୍ ମାନେ ସବୁ ଲେଖବାର୍ ବି ଆବଶ୍ୟକ ନି ପଡ଼େ, କାଏଁ ବୋଇଲେ ସବୁ ମୁହେଁ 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 ହେବା ଏଇଟା। ବଟ୍ ମୁଇଁ ଏଇଟା କାଁ କଲି ନା ବତାବାର୍, ମାନେ ତମକୁ ବୁଝବାର୍ ଲାଗି ବତାଲି ଏଇଟା, ମାନେ ବତାଲେ ତମେ ଜାନବ ବୋଲିକିରି ସଡନଲି ଗନି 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 ଦେଖେ ଦେଖେ କରାଲି ମୁଇଁ। ତମେ ଯଦି ଚାହବ ଏତେ ପ୍ରାକ୍ଟିସ୍ କର ଯେ ଇ ଜିନିଷ୍ ମାନେ ନି ଲେଖିକରି ମଧ୍ୟ ଏଇଟା ହେଇପାରବା। ହେଲା, ତ ଆମେ ଏଇ ଭିଡ଼ିଓରେ ଡିସ୍କସନ୍ କଲା ସମୀକରଣ କେନ୍ତା ଲେଖା ଯାଏସି, ତାର୍ ସାଙ୍ଗେ ତାର୍ ନିୟମ ଲେଖଲା, ସମତୁଲକେ ଆମେ କେନ୍ତା, ସମତୁଲ ବୋଇଲେ କାଣା, ଅସମତୁଲ ବୋଇଲେ କାଣା, ଅସମତୁଲନୁ ସମତୁଲ କେନ୍ତା କରି କରାଯାଏସି ଜାନଲା। ଆଉ ଟିକେ ଆମେ ପଢ଼ମା ଆଜି କେତେଟା ରାସାୟନିକ ପ୍ରତିକ୍ରିୟା ଅଛି, ସେ ରାସାୟନିକ ପ୍ରତିକ୍ରିୟାର ନାମ ଟିକେ ଟିକେ ପଢ଼ମା ଆଜି। ତ ବିଭିନ୍ନ ପ୍ରକାର ରାସାୟନିକ ପ୍ରତିକ୍ରିୟା ଅଛି, ତ ସେ ଭିତରୁ ଚାରିଟା ପ୍ରତିକ୍ରିୟାର ଆମେ ଟପିକ୍ରେ ଅଛୁ ତମର ପଢ଼ମା, ଯେନ୍ଟାକି ହଉଛେ ସଂଶ୍ଳେଷଣ ପ୍ରତିକ୍ରିୟା, 2 ନମ୍ବର ହଉଛେ ବିଘଟନ ପ୍ରତିକ୍ରିୟା, 3 ନମ୍ବର ହଉଛେ ବିସ୍ଥାପନ ପ୍ରତିକ୍ରିୟା ଏବଂ 4 ନମ୍ବର ହଉଛେ ଦ୍ୱୈତ ବିସ୍ଥାପନ ପ୍ରତିକ୍ରିୟା। ତ ସଂଶ୍ଳେଷଣକେ କହେମା ଆମେ କମ୍ବିନେସନ୍ ରିଏକ୍ସନ୍, ବିଘଟନକେ କହେମା ଡିକମ୍ପୋଜିସନ୍ ରିଏକ୍ସନ୍, ବିସ୍ଥାପନକେ କହେମା ଡିସପ୍ଲେସମେଣ୍ଟ ରିଏକ୍ସନ୍ ଆଣ୍ଡ ଦ୍ୱୈତ ବିସ୍ଥାପନକେ ବଲମା ଡବଲ୍ ଡିସପ୍ଲେସମେଣ୍ଟ ରିଏକ୍ସନ୍। ତ ଆମେ ନେକ୍ସଟ ଭିଡ଼ିଓରେ ଡିସ୍କସନ୍ କର୍ମା ଯେ ସଂଶ୍ଳେଷଣ, ବିଘଟନ, ବିସ୍ଥାପନ, ଦ୍ୱୈତ ବିସ୍ଥାପନ ବୋଇଲେ କାଣା କାଣା, ତାର୍ ରୁଲ୍ସ କାଣା, ତାର୍ ଡେଫିନେସନ୍ କାଣା, ତାର୍ ଏକ୍ଜାମ୍ପଲ୍ କାଣା କାଣା ହେବା, କେନ୍ତା କରି ଜାନ୍ମା କାଣା କାଣା। ତ ସବୁ ନେକ୍ସଟ ଭିଡ଼ିଓରେ ଡିସ୍କସନ୍ କର୍ମା। ତ ଆଜି ଆମେ ଏତ୍କି ଡିସ୍କସନ୍ କର୍ମା, ନେକ୍ସଟ ଭିଡ଼ିଓଟା ବହୁତ ଜଲ୍ଦି ମୁଇଁ ଅପଲୋଡ଼ କର୍ମି। ଏବଂ ଲାଷ୍ଟକେ ପୁଣି ଥରେ କହେବାର୍ ଚାହୁଁଛେଁ ଯେ ଯଦି ଭିଡ଼ିଓ ଭଲ୍ ଲାଗଲା କିମ୍ବା ହେଲ୍ପଫୁଲ୍ ବୋଲି ଲାଗଲା ବୋଇଲେ ଭିଡ଼ିଓକେ ଲାଇକ୍ କର୍ମା, ତାର୍ ସାଙ୍ଗେ ସାଙ୍ଗେ ଚ୍ୟାନେଲ୍କେ ସବସ୍କ୍ରାଇବ୍ କର୍ମା ଏବଂ ନିଜର ଫ୍ରେଣ୍ଡମାନଙ୍କୁ ସେୟାର କର୍ମା। ଭିଡ଼ିଓ ୱାଚିଂ କରଲେ ବହୁତ ବହୁତ ଧନ୍ୟବାଦ।